ତ ଆଜ୍ଞା ନମସ୍କାର, ମୁନା ପିଣ୍ଟୁ, ସ୍ୱାଗତ ଆପଣଙ୍କୁ ଗୋଟେ ନୂଆ ଭିଡ଼ିଓରେ। ତ ଦେଖୁନ୍ ଆଜ୍ଞା ମାନେ, ଯେନ୍ଟାକି ସୁଭଦ୍ରା ଯୋଜନାକେ ଆଉ କିଛି ଦିନ ରହେଲା, ଯେନ୍ଟାକି ଆଉ 7 ଦିନ ପରେ ଯେନ୍ଟାକି ଆପଣଙ୍କୁ ଯେନ୍ଟାକି ସୁଭଦ୍ରାର ଯେନ୍ଟାକି ପଞ୍ଚମ କିସ୍ତି ମିଲବା, ଠିକ୍ ଅଛେ। ପବିତ୍ର ରକ୍ଷା ପୂର୍ଣ୍ଣିମାରେ ଅବସରରେ ଯେନ୍ଟାକି ଆପଣଙ୍କୁ ମିଲବାର୍ ଲାଗି ଯାଉଛେ। ତ ଦେଖୁନ୍ ଆଜ୍ଞା ମାନେ, ଆମେ ଦେଖବାର୍କେ ଗଲେ ଯେନ୍ ସୁଭଦ୍ରା ଯୋଜନାର ସ୍କିମ୍ଟା ମିଲବା ପଞ୍ଚମ କିସ୍ତି, ତ ପୁରୁଣା ଯେନ୍ ମାନଙ୍କରଟା ପେଣ୍ଡିଂ ଅଛେ ସେମାନଙ୍କରଟା ବି ମିଲବା କି ଯେନ୍ ମାନଙ୍କର ଗୁଟେ କିସ୍ତି ଅଛନ୍ ପୁରା ଟୋଟାଲ୍ ପଇସା ମିଲବା? ତ ଏଇ ଭଳିଆ ଯେନ୍ଟାକି ବହୁତ ସାରା ଦ୍ୱନ୍ଦ୍ୱ ରହୁଛେ ଯେନ୍ଟାକି। ତ ଦେଖୁନ୍ ଆଜ୍ଞା ମାନେ, ସରକାର ଘୋଷଣା କରସନ୍, ଗତ ବର୍ଷ ବି ଯେନ୍ଟାକି ବହୁତ ସାରା ଯେନ୍ଟାକି ଘୋଷଣା କରିଥିଲା, 10,000 ଆସ୍ବା, 10,000 ଆସ୍ବା, କାର୍ଡ଼ଟା 15,000 ଆସ୍ବା ବୋଲିକରି କହିଥିଲେ, କିନ୍ତୁ ରିଆଲିଟିରେ ଦେଖଲା ବେଲକେ ଆକାଉଣ୍ଟରେ 5,000 ଟଙ୍କା ଆସୁଛେ, ଠିକ୍ ଅଛେ। ତ ଇ ବର୍ଷ ବି ଯେନ୍ଟାକି ଯେନ୍ ଆସ୍ବା, ଯେନ୍ ଏବେ ଯେନ୍ଟାକି ସୁଭଦ୍ରା ଯୋଜନାର କିସ୍ତିଟା ମାତ୍ର 5,000 ଟଙ୍କାରୁ ଅଧିକା ନି ଆସେ। ହଁ, କାହାର୍ ଥି କେନ୍ତା ପଲେଇ ଆସ୍ଲା ବେଲେ ପଲେଇ ଆସ୍ବା ପଇସାଟା, ନାହେଲେ ନାଇଁ ଏଖା ଆସେ, କାଏଁ ଯେହେତୁ 5,000 ଟଙ୍କା ଏଖା ହିଁ ତାର୍ ଲିମିଟ୍ଟା ଅଛେ, ଠିକ୍ ଅଛେ। ଆଉ ବାକି କଥା ହେଲା ଯେନ୍ଟାକି ଯେନ୍ ମାନଙ୍କର ରହିଯାଇଛେ କିମ୍ବା ପେଣ୍ଡିଂ ରହିଛେ, ଦେଖୁନ୍ ଆଜ୍ଞା ମାନେ, ପ୍ରାୟ ସମସ୍ତଙ୍କର ନାଇଁ ଆସେ, ଠିକ୍ ଅଛେ। ଯେନ୍ଟାକି ସରକାର ଘୋଷଣା କରିଛନ୍ ଯେ 25,000 ଏକାଥରକେ ମିଲବା ବୋଲିକିରି କହୁଛନ୍, କିନ୍ତୁ ଏକାଥରକେ ନାଇଁ ମିଲେ। ସେଟା ଯେନ୍ଟାକି ସେଟା ଗୁଟେ ଆମେ କହିପାରମା କି ଗୁଟେ ପ୍ରଚାର ଏ, ଠିକ୍ ଅଛେ। ଟଙ୍କା 5,000 କାହିଁ ପଡ଼ବା ଆପଣଙ୍କର, ହେଲା, ଆପଣମାନେ ଜାଣୁନ୍। ହଁ, କାହାର୍ ଥି ଗୁଟେ କେନ୍ତା 5-10 ଲୋକର୍ ଥି ପଡ଼ିଯିବା, ସେଟା ଅଲଗା କଥା। 5-10ଟା ଜଣଙ୍କର ହିତାଧିକାରୀଙ୍କର ଆକାଉଣ୍ଟକେ ଯଦି ପଲେଇ ଯାଉଛେ ବେଲେ ସେଟା ଅଲଗା କଥା, କିନ୍ତୁ ସମସ୍ତଙ୍କର ଆକାଉଣ୍ଟକେ ନାଇଁ ଆସେ, 5,000 ଟଙ୍କାରୁ ଅଧିକା ନାଇଁ ଆସେ, ଦେଖୁଥିବେ, ହେଲା। ଆଉ ଗୁଟେ କଥା ହେଲା, ଯେନ୍ମାନଙ୍କର ଏପ୍ରୁଭ୍ ହେଇଯାଇଛେ କିମ୍ବା ଯେନ୍ମାନଙ୍କର ଅଣ୍ଡର ପ୍ରୋସେସ୍ ଅଛେ, ସେମାନଙ୍କରଟା କାଣା, ଦେଖୁନ୍ ଆଜ୍ଞା ମାନେ, ପହେଲା ତ ଅଣ୍ଡର ପ୍ରୋସେସ୍ ଦେଖଉଥିସି, ଯେତେବେଲେ ଆକାଉଣ୍ଟକେ ପଇସା ଆସି, ଠିକ୍ ଅଛେ, ଆପଣଙ୍କର ମେସେଜରେ ମେସେଜ୍ ଆସିଯିବା କିମ୍ବା ପଇସା ପଡ଼ଲା ବୋଲି ଯେତେବେଲେ କ୍ରେଡ଼ିଟ୍ ଆସ୍ବା କିମ୍ବା ଆପଣମାନେ ବ୍ୟାଙ୍କରେ ଯେତେବେଲେ ଚେକ୍ କରବେ, ସେ ଟାଇମ୍ରେ ଆପଣମାନେ ଜାଣିପାରବେ ଯେ ଆପଣଙ୍କର ଷ୍ଟାଟସ୍ଟା ଏପ୍ରୁଭ୍ ହେଲା ବୋଲିକି, ଠିକ୍ ଅଛେ। ଏବେ ଆପଣଙ୍କର ଯେନ୍ଟାକି ଷ୍ଟାଟସ୍ ଚେକ୍ କରୁଛନ୍ ବେଲେ ସେଟା ଅଣ୍ଡର ପ୍ରୋସେସ୍ ଏକା ହିଁ ଥିବା, ଠିକ୍ ଅଛେ। ଯେତେବେଲେ ଆକାଉଣ୍ଟକେ ପଇସା ପଡ଼ିଯିବା, ସେତେବେଲେ ଯାଇକି ପଡ଼ଲା ପରେ ଯାଇକିରି ଆପଣଙ୍କର 10 ଦିନ କି 12 ଦିନ ୟା ତ ହପ୍ତେ 1.5 ହପ୍ତା ଗଲା ପରେ ଯାଇକି ସେନ ଯେନ୍ଟାକି ଷ୍ଟାଟସ୍ଟା କିଛି କ୍ଲିୟର୍ ହେସି। ଇଟା ଭଲସେ ଆପଣମାନେ ଜାଣିଛନ୍, ସୁଭଦ୍ରାର ଷ୍ଟାଟସ୍ ଚେକ୍ କରି କରି ବହୁତ ସାରା ଯେନ୍ଟାକି ଜାଣିଛନ୍, ଠିକ୍ ଅଛେ। ଏଥିର୍ ବିଷୟରେ ଆର୍ ମୁଇଁ କିଛି ନାଇଁ କହେ। ଆଉ ଗୁଟେ ହେଲା ଯେନ୍ଟାକି ଏନ ଗୁଟେ ହେଲ୍ପଲାଇନ୍ ନମ୍ବର ଦିଆହେଇଛେ, ଯେନ୍ଟାକି ଆପଣମାନେ ଦେଖି ପାରୁଥିବେ, 14678। ତ ଇଥିରେ ଆପଣମାନେ କଲ୍ କରିକିରି ଆପଣଙ୍କର ନିଜର ଷ୍ଟାଟସ୍ଟା ବି ଚେକ୍ କରିପାରବେ। ଯେନ୍ମାନଙ୍କର ବି ମୋବାଇଲ୍ OTP କିମ୍ବା ଆଧାର OTP ନାଇଁ ଆସୁଛେ, ଠିକ୍ ଅଛେ, ସେମାନେ ବି ସୁଭଦ୍ରା କିସ୍ତିର ଷ୍ଟାଟସ୍ଟା ଚେକ୍ କରିପାରବେ। ଆଉ ଗୁଟେ ହେଲା ଯେନ୍ମାନେ ରିଜେକ୍ଟ କରିଥିଲେ, ଯେନ୍ମାନେ ଗ୍ରିଭାନ୍ସ ଆପ୍ଲାଏ କରିଥିଲେ, ସେମାନଙ୍କର ତ ଅଲରେଡ଼ି ଯେନ୍ଟାକି ଚେକ୍ ଚାକ୍ ସଲାନ ଭେରିଫିକେସନ୍। ଆଉ ସରକାର ଘୋଷଣା କରିଥିଲେ ଯେନ୍ଟାକି ବହୁତ ଜଲ୍ଦି ଆମେ ଭେରିଫିକେସନ୍ କରମୁ ବୋଲିକିରି, ଆଉ କରିସାରିଲେନ। ଏବେ ଆର୍ ସବୁ କିଛି ନାଇନ। ଏବେ ରହେଲା ଯେନ୍ଟାକି ପଇସା କାହାର ଆକାଉଣ୍ଟକେ ଆସ୍ବା, କାହାର ଆକାଉଣ୍ଟକେ ନି ଆସେ, ସେଟା ରହେଲା। ବ୍ୟାଙ୍କର ସବୁ କିଛି ଦେଖୁନ୍ ଆଜ୍ଞା ମାନେ, ଏବର ଦିନରେ ବି, ଏବର ଡେଟ୍ରେ ବି ଯେନ୍ଟାକି DBT ଲିଙ୍କର ଫେଲ୍ଡ ଲିଷ୍ଟ ଏବେ ପତେ ବି ବାହାରୁଛେ ତେଲ୍। ଆପଣମାନେ ଜାଣିଛନ୍, DBT ଲିଙ୍କରେ କିଛି ହିତାଧିକାରୀ ଅଛନ୍, ସେମାନେ KYC କରି ନି ପାରବାର୍, ସେମାନେ DBT link କରି ନି ପାରବାର୍। ତ ଦେଖୁନ୍ ଆଜ୍ଞା ମାନେ, ଯେନ୍ମାନେ ଲିଙ୍କ ନି କରବେ କି KYC ନି କରବେ, ଆସ୍ବା କେଁ? ନାଇଁ ଆସେ, ଠିକ୍ ଅଛେ। ତ ଏଇଟା ଥିଲା ଗୋଟେ ଛୋଟିଆ ଅପଡେଟ୍ ପଞ୍ଚମ କିସ୍ତିକେ ନେଇକରି। ଆଉ ଇନୁ ଆମେ ଭିଡ଼ିଓକେ ଏଣ୍ଡ କର୍ମା। ଧନ୍ୟବାଦ।